ଆମର୍ ଗାଁ ଗହଲି ଠାନୁ ଆରମ୍ଭ କରି ସହର ପତେ ସବକର୍ ଘରେ ଗୁଟେ ଗୁଟେ ବାଇକ୍ ଅଛେ ଆଜ୍ଞା। ଆର୍ ବାଇକ୍ ଗୁଟେ ଗୁଟେ ସମସ୍ତେ ରଖିଛନ୍, ହେଲେ ବାଇକ୍ ସୁନା ରଖିଦେଇଛନ୍ ଆଜ୍ଞା। ହେଲେ ବାଇକ୍‌ରେ ଆପଣମାନେ କେତେ ଦୂର ଇନ୍ସୁରାନ୍ସ ଅଛେ, କେବକେ ସରବା, ଆପଣ ହେତ୍କି ଜାନିଛନ୍ କି? ଧ୍ୟାନ ନାଇଁ ଦେବା। ତ ଆଜିର ଭିଡ଼ିଓ ଦେଖଲା ପରେ ସବୁ ଜାନି ପାରବେ ଯେ ଆପଣର ବାଇକ୍‌ର ତାର୍ ଭ୍ୟାଲିଡିଟି କେତେ ଦିନ ଅଛେ, ତାର୍ ବାଇକ୍ ଯେନ୍ ଆଣିଛନ୍ ତାର୍ ଏକ୍ସପାୟରି ଡେଟ୍ କେବେ ଅଛେ, ଏନ୍ତା ସବୁ ଡିଟେଲଟା ମୁଇଁ ଆପଣକେ ଶିଖାବି, ଯେନ୍ଟା କି ଆପଣ ମୋବାଇଲରେ ହିଁ ଚେକ୍ କରିପାରବେ। ଆର୍ ଜାନିଛନ୍, ଆଜିକାଲି ବାହା ସାହା କଲା ସମୟ କିଏ ଆପାଚେ ଦଉଛେ, ମୋର୍ ଜୁଆଇଁ ବନେ ବଲବା ମକେ ମୁଇଁ ଆପାଚେ ଗାଡ଼ି ଗୁଟେ ଘିନି କରି ଦେସି। ଆଉ ସେ ଭିତରେ ପିଲା ଘର୍ ବି କମ୍ ନାଇଁ ସେ, ମକେ ଆପାଚେ ଗାଡ଼ି ଦିଅ, ନାଇଁ ହେଲେ ତମର୍ ନନୀକେ ବାହା ନାଇଁ ହୁଏ ବୋଲି ଆଜିକାଲି ଲୋକମାନେ ଯେନ୍ ଡିମାଣ୍ଡ କରୁଛନ୍ ଆଜ୍ଞା। ସରକାର ବାହାର କରୁଛନ୍ କେତେ ନାଇଁ କେତେ ନିୟମ ଯେ ଯୌତୁକ ନିର୍ଯାତନା ବୋଲିକରି କୁହାଯାଉଛେ। ଆଉ ସେ କଥାକେ ଲୋକ୍ ଆଜିକାଲି ନାଇଁ ମାନବା ଆଜ୍ଞା। ହେଲେ ସରକାର ଯେନ୍ କଥା କହୁଛନ୍, ହେଲେ ଛାଡ଼ନ୍ ସେ କଥା। ଏବେ ଆସନ୍ ମେନ୍ ଟପିକ୍ ଉପରେ ଆଲୋଚନା କର୍ମା। ହେଲେ ଇ ଭିତରେ ମୋର୍ କଥା ଗୋଟେ ମୋର ଗୋଟେ ମନେ ପଡ଼ିଯାଉଛେ, ଆମର ପଶ୍ଚିମ ଓଡ଼ିଶାର କଥା ଆଜ୍ଞା। କାଣା ହଉଛି ଦେଖନ୍, ଝିଅ ଖୋଜୁଥାଏ ରୂପବନ୍ତ, ମା ଖୋଜୁଥାଏ ଧନବନ୍ତ, ବାପା ଖୋଜୁଥାଏ ଗୁଣବନ୍ତ, ଆର୍ ଭାଇ ଖୋଜୁଥାଏ ଆଜ୍ଞା ବଲବନ୍ତ। ତାର୍ ଅର୍ଥ କାଁଟା ନା, ଟୁକେଲ୍ କାଁ କରସି ଆଜ୍ଞା, ମକେ ସୁନ୍ଦରା ପିଲା ଗୁଟେ ହେଲେ ବନେ ହେତା ବୋଲୁଥିବା। ଆରୁ ତାର୍ ମା କାଏଁ ବଲବା ନା, ମକେ ଆମର୍ ଯେନ୍ ଝିକେ ଦେମୁ, ଆମର୍ ଜୁଆଇଁ ଘର୍ ଟିକେ ଧନୀ ହେଇଥିବା କଥା ବୋଲୁଥିବା। ଆର୍ ଟୁକେଲର୍ ବୁଆ କହୁଥିବା ଯେ, ମୁଇଁ ଯାକେ ଜୁଆଇଁ କରବି, ମୋର୍ ଜୁଆଇଁ ଟିକେ ଗୁଣବନ୍ତ ହେଇଥିବା କଥା, ମୋର୍ କଥା ମାନବା, ଭଲ୍ ମନ୍ଦ ସବୁ କଥା ବୁଝି ପାରୁଥିବା, ଟିକେ ଶିକ୍ଷିତ ପିଲା ଦରକାର ବୋଲୁଥିବା। ହେଲେ ଟୁକେଲର୍ ଭାଇ କହୁଥିବା, ମକେ ଗୁଟେ ଏନ୍ତା ଭେନେ ଦରକାର, ସବୁ ଜାଗାକେ କୌଣସି ଲୋକକେ ନାଇଁ ଡରୁଥିବା, ପୁରା ବଢ଼ିଆ, ପୁରା ସାହସ କରୁଥିବା, ସେ ଭଲିଆ ଭେନେ ଦରକାର ବୋଲୁଥିସି ଆଜ୍ଞା। ହେଲେ ଛାଡ଼ନ୍, ଆସନ୍ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା। ଇ ଯେନ୍ ବାଇକ୍ ଗୁଟେ ଗୁଟେ ଆପଣମାନେ ରଖିଦେଇଛନ୍, ତାର୍ ପଲ୍ୟୁସନ୍ ଡେଟ୍ କେବେ ଗଲା, ତାର୍ ଇନ୍ସୁରାନ୍ସ କେତେ ଦୂର ଅଛେ ଭ୍ୟାଲିଡିଟି, ସବୁ ଡିଟେଲ୍ ଆପଣମାନେ ନିଜର ମୋବାଇଲରେ କେନ୍ତା ଚେକ୍ କରବେ, ମୁଇଁ ଆପଣକେ କହିଦଉଛେ ଆଜ୍ଞା। କାଏଁ କରବେ ଦେଖନ୍, ଆପଣଙ୍କର ଯେକୌଣସି ଗୁଟେ ବ୍ରାଉଜର, ଆପଣଙ୍କର ପ୍ଲେ ଷ୍ଟୋରକେ ପଲେଇ ଆସବେ, ମୋବାଇଲର ପ୍ଲେ ଷ୍ଟୋରରେ ଆଜ୍ଞା। ମୋବାଇଲର ପ୍ଲେ ଷ୍ଟୋରକେ ଆସିକରି କାଣା ଲେଖବେ? ଏମ୍ ପରିବହନ ଲେଖବେ। ଦେଖନ୍, ମୁଇଁ ଆପଣଙ୍କ ସାମନେ ଲେଖି ଦଉଛେଁ। ଇ ଭଲିଆ ଆପଣମାନେ ଏମ୍ ପରିବହନ ଲେଖବେ। ଲେଖି ସାରଲା ପରେ ହାତକେ ଟିକେ ତଲକେ କରିଦେବେ। ତାପରେ ଇ ଯେନ୍ ଲାଲ କଲର ଦେଇକରି କାର ଗାଡ଼ି ଗୁଟେ ଦେଖଉଛେ, ନେକ୍ସଟ ଜେନ୍ ଏମ୍ ପରିବହନ ଆପ୍ ଲେଖା ଅଛି, ଇ ଆପଟା ଆପଣମାନେ ଓପନ୍ କରବେ, ଯେନ୍ଟା କି ଆପଣକେ ଡାଉନଲୋଡ୍ କରା ପଡ଼ା। ମୁଇଁ ଆଗରୁ ଡାଉନଲୋଡ୍ କରି ରଖିଛେଁ ନା ପ୍ରଭୁ, କାଁ ଯେ ଆପଣମାନକେ ଭିଡ଼ିଓ ବନାବା ଲାଗି ମତେ ଟିକେ ସୁବିଧା, କାଁ ଯେ ଥରେ ଦୁଇଥର ପ୍ରାକ୍ଟିସ୍ ନାଇଁ କଲା ପରେ ମୁଇଁ ଆପଣକେ ସବୁ ବତେଇ ନାଇଁ ପାରେ। ତ ସେଥିଲାଗି ଇ ଭିଡ଼ିଓଟା ଆପଣମାନେ ଦେଖନ୍, ବିନା ସ୍କିପ୍ କରି ଦେଖନ୍। ତାପରେ ଦେଖନ୍, ଆପଣଙ୍କର ମୋବାଇଲରେ ଏନ୍ତା କରବେ, ଇନେ ଗୋଟେ ଅପସନ୍ ରହୁଛେ, ଦେଖନ୍, କ୍ରିଏଟ୍ ଆକାଉଣ୍ଟ। ତ ଆପଣମାନେ ପହଲା କରି କରୁଛନ୍, କ୍ରିଏଟ୍ ଆକାଉଣ୍ଟ ଓପନ୍ କରବେ। ତାପରେ ଇନେ ଦେଖନ୍ ଲେଖା ହେଇଛେ ଷ୍ଟେଟ୍, ଇ ଷ୍ଟେଟ୍ ନେ ସିଲେକ୍ଟ କରବେ ଆଜ୍ଞା। ଇ ଯେନ୍ ଲେଖା ହେଇଛେ ଉପରେ, ଷ୍ଟେଟ୍ ଉପରେ ସିଲେକ୍ଟ କରବେ। ଇନେ କାଁ କରବେ, ଷ୍ଟେଟ୍ ଜାଗାରେ ଓଡ଼ିଶାଟା ଇନେ ସିଲେକ୍ଟ କରବେ। ଇନେ ପହଲା ଓଡ଼ିଶା ଦେବେ, ତାପରେ ଇନେ ଆପଣ ନିଜର ଫୁଲ୍ ନେମ୍ଟା ଦେବେ। ତାପରେ ଦେଖୁନ୍, ଇନେ ମୋବାଇଲ ନମ୍ବରଟା, ଇନେ ଆପଣଙ୍କର ମୋବାଇଲ ନମ୍ବର ଭରିଦେବେ। ତାପରେ 6 ଡିଜିଟାଲ ପିନ୍ କୋଡ଼୍ ବୋଇଲେ 1 2 3 4 5 6 ହଉ କି ଯାହା ବି ହଉ, ଗୋଟେ ମନେ ଗୋଟେ ଭାବିକରି ଛଅଟା ନମ୍ବର ଗୋଟେ ବନାବେ। ତାପରେ ଉପରେ ଯେନ୍ ନମ୍ବର ଦେଇଥିବେ, ସେମ୍ ତଲେ ବି ସେ ନମ୍ବରଟା ଦେବେ। ତାପରେ ସବମିଟ୍ ଅପସନ୍ରେ ସବମିଟ୍ କରିଦେବେ ଆଜ୍ଞା। ତାପରେ ଆପଣଙ୍କର ଆଇଡି ପାସୱାର୍ଡଟା ହେଇଯିବା। ତାପରେ ଆପଣମାନେ ନିଜେ ଲଗ୍ଇନ୍ କରିପାରବେ। ଚାଲନ୍, ମୁଇଁ ଆଗରୁ ଯେନ୍ଟା କରିଛେ ନା, ମତେ ଆର୍ କିଛି କରବାର୍ ନାଇଁ ପଡ଼େ। ମୁଇଁ ବେକ୍ କରି କରି ଲଗ୍ଇନ୍ କରିଛେ। ଲଗ୍ଇନ୍ କଲା ସମୟରେ ଦେଖୁନ୍, ଇନେ ଆମେ ପହଲା ମୋବାଇଲ ନମ୍ବର ଦେମା। ଦେଖୁଛନ୍ ତ, ଆପଣଙ୍କର ସାମନାରେ ମୁଇଁ ସବୁ ଫିଲ୍ଅପ୍ କରିଦେଲି। ପହଲା ଓଡ଼ିଶା ଦେଲି, ନିଜର ନାଁ, ମୋବାଇଲ ନମ୍ବର, ସବୁ ଡିଟେଲ୍। ତାପରେ ସବମିଟ୍ ଅପସନ୍ରେ ଏବେ ସବମିଟ୍ କରିଦେମା। ଯେନ୍ଟାକି ଇମେଲ୍ ଆଇଡି ମାଗୁଛେ, ଏବେ ମୁଇଁ ଇନେ ଇମେଲ୍ ଆଇଡିଟା ଭରି ଦଉଛେ। ଇ ସବୁ କରି ସାରଲା ପରେ ଦେଖୁନ୍, ଆପଣ ଇ ଭଳିଆ କରବେ। ପହଲା ଆପଣଙ୍କର ମୋବାଇଲ ନମ୍ବର, ତାପରେ ଇନେ ଯେନ୍ ପିନ୍ଟା ବନେଇଥିଲେ ସେ ପିନ୍ଟା ଇନେ ଭରିଦେବେ। ତାପରେ ସାଇନ୍ ଇନ୍ ୱିଥ୍ ଏମ୍ ପିନ୍ରେ ଆପଣମାନେ ସିଲେକ୍ଟ କରିବେ, ଯେନ୍ ପାସୱାର୍ଡଟା ବନେଇଥିଲେ ସେ ପାସୱାର୍ଡଟା ଇନେ ଭରିଦେବେ। ଦେଖୁନ୍, ଆପଣ ପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଖୋଲିଯିବା। ଖୋଲିଗଲା ପରେ ଦେଖୁନ୍, ଇନେ ଗୁଟେ ଜିନିଷ୍ ଆପଣଙ୍କର ସୁବିଧା ରହୁଛେ। ଗୁଟେ ହେଲା ଆପଣଙ୍କର ଯେନ୍ଟାକି ବାଇସାଇକେଲ, ଇନେ ଗୁଟେ ବାଇସାଇକେଲ ଦେଇଛେ। ଦେଖୁନ୍, ଇନେ କେନ୍ କେନ୍ଟା ଦେଖିପାରବେ ନା, ଇନେ ବାଇସାଇକେଲ ଗାଡ଼ିର ନମ୍ବର ଦେଇକରି ଆପଣମାନେ ଦେଖିପାରବେ, ତାର୍ ନାଁ, ଗାଁ, ଆଡ୍ରେସ୍। ତାପରେ ଆପଣଙ୍କର ଗାଡ଼ିର ଇନେ ଡ୍ରାଇଭିଂ ଲାଇସେନ୍ସ ଚେକ୍ କରିପାରବେ। ତାପରେ ଇନେ ଇନ୍ସୁରାନ୍ସ ଚେକ୍ କରିପାରବେ। ତାପରେ ଆପଣଙ୍କର PUC ମାନେ ଯେନ୍ଟା ପଲ୍ୟୁସନ୍ ବି ଚେକ୍ କରିବେ। ଚାଲନ୍, ମୁଇଁ ଇନେ ଗାଡ଼ିର ଇନ୍ସୁରାନ୍ସ ଟିକେ ଚେକ୍ କରିଦେମା, କେନ୍ତା ଅଛେ ଗାଡ଼ିର ଇନ୍ସୁରାନ୍ସ। ଇ ସର୍ଚ୍ଚ ଅପସନ୍ରେ ଲେଖିଦେମା ଗାଡ଼ି ନମ୍ବରଟା। ଗାଡ଼ି ନମ୍ବର ଦେଇ ସାରଲା ପରେ ଦେଖୁନ୍, ଇନେ ସର୍ଚ୍ଚ କରବେ, ଇନେ ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା ନା, ଖୁଲବା ପରେ କରି। ଦେଖୁନ୍, ଆପଣଙ୍କର ସାମନାରେ ଖୁଲଲା ଆଜ୍ଞା। ପହଲା ଗାଡ଼ି ନମ୍ବର ଠାନୁ ଆରମ୍ଭ କରିକି ସବୁ ଡିଟେଲ୍ ଦେଖାଲା, ଇନ୍ସୁରାନ୍ସ ଫିନ୍ସୁରାନ୍ସ, ତାର ଡେଟ୍ କେବେ ଅଛେ, ତାର ପଲ୍ୟୁସନ୍ ଡେଟ୍ କେବେ ଅଛେ, ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ ଆପଣମାନେ ଦେଖିବେ। ତାପରେ ଦେଖୁନ୍, ଭ୍ୟୁ ଚାଲାନ, ଇ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣ ଚାଲାନ କଟିଛେ କି ନାଇଁ କଟବା, ସବୁ ଡିଟେଲ୍ ଆପଣମାନେ ଦେଖବା ଲାଗି ପାଇପାରବେ। ତ ଏଇ ହିସାବେ ନିଜେ ନିଜେ ସବୁ ଚେକ୍ କରିଦିଅନ୍। ତାପରେ ଆଜ୍ଞା ଖାସ୍ କଥା ହେଲା, ଦେଖୁନ୍, ଇନେ ଆଉ ଗୁଟେ ଜିନିଷ୍ ଆପଣଙ୍କୁ ସୁବିଧା ଦେଇଛେ। ମେନ୍ଟା ହେଲା ଇନେ ଗୁଟେ ଟ୍ରାନ୍ସପୋର୍ଟ ସର୍ଭିସ ଦେଇଛେ, ଇନେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ମୋର ଦେଖୁନ୍, ମୁଇଁ ଟିକେ ଇନେ ଲେଖା ଅଛେ ଟ୍ରାନ୍ସପୋର୍ଟ ସର୍ଭିସ, ଇ ଜାଗାରେ ଗାଡ଼ି ସିଲେକ୍ଟ କରେ। ତାପରେ ଅଛେ ଦେଖୁନ୍, issue of duplicate RC B check କରିପାରବେ, challan of address in RC check କରିପାରବେ। ଏନ୍ତା ଦେଖମୁ ବୋଲେ କେତେ ନି କେତେ ଜିନିଷ୍ ଆପଣକେ ଦେଖୁଛେ। ଆପଣଙ୍କର ରିନ୍ୟୁଆଲ୍ ଅଫ୍ ଡିଏଲ୍, ଆପଣଙ୍କର ଗାଡ଼ିର ଇନ୍ସୁରାନ୍ସ ଯଦି, ସରି, ଆମର ଡିଏଲ୍ ଯଦି ରିନ୍ୟୁଆଲ୍ କରବାର ଅଛେ ବୋଲେ ବି ରିନ୍ୟୁଆଲ୍ ଡିଏଲ୍ରେ ସିଲେକ୍ଟ କରିପାରବେ। ପହିଲା ଇନେ ଆପଣଙ୍କର ଡ୍ରାଇଭିଂ ଲାଇସେନ୍ସ ନମ୍ବର ଦେବେ, ତାପରେ ଆପଣ ନିଜର ଜନ୍ମ ତାରିଖ ଦେଇକରି ସବମିଟ୍ କରିକରି ଦେଖିପାରବେ। ଏନ୍ତା ହିସାବେ ନିଜେ ନିଜେ ସବୁ ଚେକ୍ କରି କରିପାରବେ, ମାନେ ପ୍ରତ୍ୟେକ ଜିନିଷ୍ ଦେଖିପାରବେ। ତାପରେ ଚାଲାନର ଷ୍ଟାଟସ୍ ଆଜ୍ଞା, ଇନେ ବି ଆପଣ ସିଲେକ୍ଟ କରବେ। ପହିଲା ଦେଖୁନ୍, ଇନେ ଚାଲାନ ନମ୍ବର ଦେଇପାରବେ, ନେଲେ ଗାଡ଼ି ନମ୍ବର ଇନେ ସିଲେକ୍ଟ କରିବେ, ବାଇସାଇକେଲ ନମ୍ବର ସିଲେକ୍ଟ କଲେ ଗାଡ଼ି ନମ୍ବର ଦେବେ, ତାପରେ ଡିଟେଲ୍ ଦେଖବେ, ଆରାମସେ ଗାଡ଼ିର ଚାଲାନ ବି ଦେଖିପାରଲେ। ଏନ୍ତା ହିସାବେ ଦେଖମୁ ବୋଲେ ଖୁବ୍ ଗୁଡ଼ା ସୁବିଧା ଦେଇଛେ, ଜାନିଛ କି ନାଇଁ? ପୁରା ଏତ୍କି ସୁବିଧା ଦେଇଛେ ଯେ ନିହାତି ଇ ଆପ୍ଟେ ଆମେ ସବୁ ଲୋକ ନିହାତି ୟୁଜ୍ କରବା କଥା ଇ ଆପ୍ଟା। କାଁଜେ କେନ୍ ବାଟେ ଘାଟେ ଯାଉଛନ୍ ବୋଲେ ଆପଣକେ ଜାଣବାର୍ ଲାଗି ସୁବିଧା ହେବା। ଏନ୍ତା ଦେଖମୁ ବୋଲେ ବହୁତ ସାରା ସୁବିଧା ଦେଇଛେ। ଆର୍ ଗୋଟେ ଜିନିଷ୍ ମୁଇଁ ଆପଣଙ୍କୁ କହିଦେଇସି, ମାଇ ଇନେ ଗୋଟେ ଅପସନ୍ ଦେଇଛେ, ଦେଖୁନ୍, ମୁଇଁ ଆପଣଙ୍କୁ ବତେଇ ଦଉଛେଁ। ତାର୍ ତଲକେ ଯେତେବେଲେ ଆମେ ପଲେଇ ଆଉଛୁ, ନିୟର ଦେଇଛେ, ନିୟର ବାଏ। ନିୟର ବାଏରେ ଦେଖୁନ୍, ପହିଲା ଗୋଟେ ନିୟରେଷ୍ଟ ପଲ୍ୟୁସନ୍ ଚେକିଂ ସେଣ୍ଟର, ଯେନ୍ଟାକି ଆପଣ ଗାଡ଼ିର ପଲ୍ୟୁସନ୍ ଯଦି ଚେକ୍ କରବାର୍ ଲାଗି ଚାହୁଁଛନ୍, ଆପଣ ପାଖେ ପାଖେ କେନେ ଅଛେ ବୋଲେ ଇନେ ଚେକ୍ କରିପାରବେ, ମ୍ୟାପ୍ଟା ଦେଖିପାରବେ। ତାପରେ ନିୟର ଆରଟିଓ, ଆପଣଙ୍କର ପାଖେ କେତେ ଦୂର ଅଛି ଆରଟିଓ ଅଫିସ୍, ସେଟା ଦେଖିପାରବେ। ନିୟରେଷ୍ଟ ଫୁଏଲ୍ ପମ୍ପ, ମାନେ ଆପଣଙ୍କର ପେଟ୍ରୋଲ ପମ୍ପ ଆଜ୍ଞା, ସେଟା ଦେଖିପାରବେ। ନିୟର ହସ୍ପିଟାଲ ଦେଖିପାରବେ, ଆପଣଙ୍କ ପାଖେ କେନ୍ ହସ୍ପିଟାଲ ଅଛେ ସେଟା ବି ଚେକ୍ କରିପାରବେ। ଏନ୍ତା ସବୁ ଡିଟେଲ୍ ଇନେ ଗୁଟେ ଗୁଟେ କରି ଆପଣ ସବୁ ଚେକ୍ କରିବେ। ଆପଣ ଖାଲି ଏ ଆପ୍ଟା ଓପନ୍ କରନ୍, ଆର୍ ଇନେ ଖାଲି ଓପନ୍ କରିକି ଆପଣ ସବୁ ଡିଟେଲ୍ ଗୁଟେ ଗୁଟେ ବାହାର କରିକି ନିଜେ ନିଜେ ଚେକ୍ କରିଦିଅନ୍, ଯେନ୍ଟା ଆପଣଙ୍କ ସୁବିଧା ହେବା। ଆର୍ ଖାସ୍ କଥା ହେଲା, ଯେତେ ବି ଆମର୍ ଗାଁ ଗହଲି, ଯେତେ ବି ଠାନୁ, ଟାଉନ୍ ଠାନୁ ସହର, ଯେତେ ବି ଲୋକମାନେ ଦେଖୁଛନ୍ ଭିଡ଼ିଓକେ, ନିହାତି ମୁଇଁ ଆପଣଙ୍କୁ ଜଣାଉଛି ଯେ ଇ ଆପ୍ଟା ନିହାତି ଆପଣମାନେ ୟୁଜ୍ କରନ୍, ଆପଣଙ୍କୁ ବହୁତ ସାରା ବେନିଫିଟ୍ ମିଲବା ଇନେ। ଆପଣ ବହୁତ ଗୁଡ଼ିଏ ସୁବିଧା ଇନେ ପାଇପାରବେ, ଯେନ୍ଟାକି ଆପଣ ନିଜର ମୋବାଇଲରେ ହିଁ ସବୁ କିଛି ଚେକ୍ କରିପାରବେ। ତ ଆପଣମାନେ କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି ଟିକେ କମେଣ୍ଟରେ ଜଣାହନ୍, ମତେ ବି ମୋଟିଭେଟ୍ ମିଲବା ଇ ଭଳିଆ ଭିଡ଼ିଓ ଆନବା ଲାଗି। ଇ ଭିଡ଼ିଓ ଯଦି ଭଲ୍ ଲାଗିଥିବା, ନିହାତି ଚ୍ୟାନେଲ୍ ସବସ୍କ୍ରାଇବ୍ କରିଥନ୍। ତାର୍ ସଙ୍ଗେ ସଙ୍ଗେ ଆପଣ ପାଖେ ଟାଇମ୍ ବି ଅଛେ ବୋଲେ ନିଜର ସାଙ୍ଗକେ ଛାଡ଼ି କରି ବାକି ସବକେ ପଠାବ। କାଁ ଯେ ସାଙ୍ଗକେ ପଠାଲେ, ଇଟା ଗୋଟେ ଦେଖିମି, ଜାନିଛେ ନା ବଲବା। ହେଥିଲାଗି ନିଜର ସାଙ୍ଗକେ ନାଇଁ ପଠାବେ ଇ ଭିଡ଼ିଓ, ଅଲଗା ଲୋକକେ ପଠାହନ୍, ସେ ବି ଦେଖିକରି ଜାନିପାରବା, ସେ ଗୋଟେ ଜିନିଷ୍ ଶିଖିପାରବା। ତ କାଁ ଯେ ଆପଣମାନେ ନିହାତି ଚ୍ୟାନେଲ୍ ସବସ୍କ୍ରାଇବ୍ କରୁଛନ୍ ବୋଲେ କିଛି ନା କିଛି ଗୋଟେ ଶିଖନ୍ ଆର୍ ଜାଣନ୍ ଆଜ୍ଞା।